ଏନ୍ତା କାଣା ହେଲା, ଏ ଚୁନି ବଗର୍ତ୍ତି ଆସଲା ଦିନେ ପାଏନ୍ ପୁରା କେଚି ଦେଲା। ତ ହାଏ ହେଲୋ, ମୁଇଁ ଆପଣଙ୍କର ଦିବ୍ୟ ସ୍ୱାଗତ କରୁଛେଁ ଆଉ ଗୁଟେ ମିନି ବ୍ଲଗରେ। ତ ଆଜି ଖଲିଆପାଲି କଲୋନୀ ପଡ଼ାରେ ଚୁନି ବଗର୍ତ୍ତି ଆସବାର ଥିଲା ବେଲେ ରେଡି ରୁଡା ହେଇକରି ବାହାରି ଯାଏସି ଚୁନି ବଗର୍ତ୍ତିକେ ଦେଖବାର୍ ଲାଗି। ଆଉ ତାର୍ ଡଣ୍ଡ ବି ଟିକେ ମତେ ଭଲ୍ ଲାଗ୍ସି। ଆପଣ ମାନକେ କେନ୍ତା ଲାଗ୍ସି ଯେ କମେଣ୍ଟ ବକ୍ସ ମେ ଜରୁର କହେବ। ଆଉ ଚୁନି ବଗର୍ତ୍ତି ଦେଖିଯିବା ଆଗରୁ ରାସ୍ତାର ଭ୍ୟୁ ଟିକେ ଦେଖ ମ୍ୟୁଜିକ ସହିତ। DJ Dinesh. ଆଉ ଯଦି ଇ ଭିଡିଓକେ ଫାର୍ଷ୍ଟ ଟାଇମ୍ ଦେଖୁଛ, ଲାଇକ୍, ସେୟାର, କମେଣ୍ଟ ଆଉ ଚ୍ୟାନେଲକେ ସବସ୍କ୍ରାଇବ ବି କରିଦେବ। ଆଜି ବେଲେ ତୁମର ଭାଇ ଦିବ୍ୟ ଏନ୍ତା ଡେଲି ମିନି ବ୍ଲଗ ଆନବା ଆଉ ଆପଣ ମାନେ ବି ଦେଖବେ। ତ ଚାଲ ଦେଖମା ଚୁନି ବଗର୍ତ୍ତିର ଡଣ୍ଡ ଟିକେ ମ୍ୟୁଜିକ ସହିତ। ଖୁବ୍ ଜଲଦି ଦେଖାମା ଆଉ ଗୁଟେ ମିନି ବ୍ଲଗରେ।